ହ୍ୟାଲୋ ଗାଇସ୍, ମିନି ଭ୍ଲଗ୍ ସବୁ ଦେଖି ପାରୁଥିବ। ଆଜି ଆମର୍ ଦଶହରା। ଚାଲ, ଏବେ ଯିମା ଧରଣୀକେ। ବଜା ବଜଉଛନ୍, ଦେଖି ପାରୁଥିବ, ଏଇଟା ବଜା ବାଜୁଛି। ନାଇଁ କରିପାରି, ଇଥର ଖାଲି କରୁଛୁଁ। ଆଉ ଦେଖ, ଇଟା ଚଉଲ୍ ମାଗି ମାଗି ବୁଲୁଛେତ୍ ବାଜା ବାଲେ। ଆରୁ ଦେଖି ପାରୁଥିବ, ହେଟା ଆମ ବାପା ଏ, ଦେବତା ଆଏସି, ଯେନ୍ତା କାଲି ମା, ଜାନଲ କିନି, ଯେ ଇଟା ଜାଡ଼େନ୍ ବୁଢ଼ା ତା ହେ, ଦେଖି ପାରୁଥିବ ଇଟା। ଚାଲ, ଏବେ ଆମକୁ ଦେଖାମା ତମକେ। ଦେଖ, ହେଟା ଦେବତା ହଉଛି, ହେଟା ବାପା ଏ, ଦେଖି ପାରୁଥିବ। ଦେଖ କେନ୍ତା ଆଏସି। ଇଟା ଆମର୍ ଦଶହରା ଦିନେ ଇତିରଟା ବି କରସୁଁ, ସାଙ୍ଗେ ହେସି ତ। ତେବକେ ଆମେ ଆମର୍ ଦଶହରାଟା କର୍ମା, ତେବକେ ଇଟା ଟିକେ ଦେଖୁଁ। ତେବକେ ଦେଖ କେନ୍ତା ନାଚୁଛେ ଆମର୍ ଦେବତା ଯେ, ଦେଖ ଟିକେ। ନାଚି ସାରଲା ପରେ ଦେଖ, ହେଟା ପାନ୍ ପଡୁଛେ ତ ଦେଖ, ଆର୍ କାଁ ବଲମା।